ଗଙ୍ଗାଧର ମେହେର ବି କହିଛନ୍, ଭାଷାକେ ଭଲ ପାଇଲେ ନିଜର ଭାଷା ଉପରେ ଯିବାର ସାଙ୍ଗେ ସାଙ୍ଗେ ନିଜର ଅଞ୍ଚଳର ବି ସେଟା ପରିଚୟ ହେଇଆସି। ଠିକ୍ ସେନ୍ତା ଆମେ ଏବେ ଅଛୁ ସୁବର୍ଣ୍ଣପୁର ଜିଲ୍ଲା ଉଲୁଣ୍ଡା ବ୍ଲକ ଚଢ଼େଇପଙ୍କ ଗାଁର ଗୋବିନ୍ଦପୁର ପାଖେ ଥିବାର ହ୍ୟାପି ହ୍ୟାଣ୍ଡ ସ୍କୁଲରେ। ଆଉ ସ୍କୁଲ ବହୁତ ବିଖ୍ୟାତ ଅଛେ, ଇନର୍ ଶ୍ରବଣ ବାଧିତ ଛୁଆମାନେ ଯେନ୍ ପଢୁଛନ୍ ସେଥିର୍ ଲାଗି। ଆଉ ଇ ଜାଗାକେ ଦେଶ ଆଉ ବିଦେଶରୁ ବହୁତେ ଶିକ୍ଷକମାନେ ଇନକେ ପଢ଼େଇ ବି ଆଉଛନ୍ ସେ ଛୁଆମାନକୁ, ତାର୍ ସାଙ୍ଗେ ସାଙ୍ଗେ ନିଜେ ସେମାନେ ଶିକ୍ଷା ବି ନେଇ ଆସନ୍। ତ ଆମର୍ ପାଖେ ଏବେ ଅଛନ୍ ମ୍ୟାଡ଼ାମ, ଯେ କି ଏକାଡେମିକ ହେଡ୍ ହ୍ୟାପି ହ୍ୟାଣ୍ଡ ସ୍କୁଲର, ଆଉ ସେ ସମ୍ବଲପୁରୀ ଭାଷାରେ ପୁରା ପାରଙ୍ଗମ ହେଇଯାଇଛନ୍। ଆଉ ଏଠାନେ ରହିକରି ସମ୍ବଲପୁରୀ ଭାଷା ତାକୁ ଏତେ ପ୍ରିୟ ଲାଗୁଛେ ଯେ ଯିଏ ଆଇଲେ ବି ସମ୍ବଲପୁରୀ କଥା ହେସନ୍। ସିଧାସଳଖ ଆମେ ତାକର୍ ନିକେ ଯିମା ଆଉ ପଚରାମା। ମ୍ୟାଡ଼ାମ, ସମ୍ବଲପୁରୀ ଭାଷା ଆପଣଙ୍କୁ କେତେ ଭଲ ଲାଗ୍ସି? ଆପଣ ଏନ ଶିଖିଗଲେନ ପୁରା, କେନେ କରି କାଣା କହିବେ? ମତେ ବହୁତ ଭଲ୍ ଲାଗ୍ସି। ଯେନ୍ ବି ଜନେ ଇନକେ ଆସୁଛନ୍, ସବୁ ସମ୍ବଲପୁରୀ ଶିଖସନ୍। ଇନେ ହ୍ୟାପି ହ୍ୟାଣ୍ଡ ସ୍କୁଲରେ ବେଶୀ ଛୁଆମାନେ, ବେଶୀ ଟିଚର ମାନେ ଡେଫ୍ ଅଛନ୍, ହେଲେ ଯେନ୍ ଜନେ ବି ଶୁନି ପାରସନ୍, ସବୁ ସମ୍ବଲପୁରୀ ଭାଷା ଶିଖସନ୍। ଆଉ ଯେନ୍ ମାନେ ଆସୁଛନ୍ ବିଦେଶରୁ, ସେମାନଙ୍କୁ ବି ଆପଣ ଟିକେ ଟିକେ ବତଉଥିବେ ବି, ପଚରଉଥିବେ ବି ସେମାନେ ଆପଣଙ୍କୁ ବି ନା? ହଁ, ମୁଇଁ ବି ଗାଇଡ କରୁଛୁଁ। ଆମର ଗୁଟେ ଆଉ ବି ଟିଚର ଅଛେ, ପ୍ରାଜ୍ଞା, ଆଉ ଫରେନ୍ ମାନେ ସବୁ ଇନେ କଟା ହେଇସନ୍। ଫର୍ମାଲ କ୍ଲାସ୍ କମ୍ ଅଛେ, ହେଲେ ସ୍କୁଲ କମ୍ୟୁନିଟି ଭିତରେ ଆମେ ସବୁ କଟା ହେଇସି, ନ୍ୟାଚୁରାଲ ଗୁଟେ ଷ୍ଟାଇଲ ଅଛେ, ଆମେ ସବୁ ଏକା ସାଙ୍ଗେ ଶିଖୁଛୁଁ। ନିଶ୍ଚିତ ଭାବେ ସେ ମ୍ୟାଡ଼ାମ ଜର୍ମାନରୁ ଆସିକରି ନ ଅଛନ୍, ଆଉ ଇଠାନେ ଥାଇକରି ସେ ସମ୍ବଲପୁରୀ ଭାଷାରେ ପାରଙ୍ଗମ ହେଇଛନ୍। ଇଠାନେ ସେ ଭାଷାର ସମସ୍ତଙ୍କର ସେ କଥାବାର୍ତ୍ତା, ସବୁ କମ୍ୟୁନିକେସନ ଯେନ୍ଟା ଅଛେ ସେ ହିସାବରେ କରିପାରୁଛନ୍। ଆମର୍ ସାଙ୍ଗେ ଆର୍ ଜଣେ ଅଛନ୍ ବିଦେଶିନୀ, ଯେ ଆସିଛନ୍ ଏବେ ମାତ୍ର 4ରୁ 5 ମାସ ଭିତରେ ହଉଛି ଆସିଛନ୍, କିନ୍ତୁ ସମ୍ବଲପୁରୀ ତାକୁ ଏତେ ବଢ଼ିଆ ଲାଗୁଛେ, ସେ ବି ଇହାଦେ ସମ୍ବଲପୁରୀ ଶିଖବାର୍ ଲାଗି ଆଗ୍ରହ କରୁଛନ୍। ସିଧାସଳଖ ଆମେ ତାକୁ ନେଇକି ଯିମା, ସେ ଯଦି ବି ପୁରା ସମ୍ବଲପୁରୀ କହି ନାଇଁ ପାରବାର୍, ଯେତ୍କି ବି କହିପାରୁଛନ୍ ତାକର୍ ସାଙ୍ଗେ ଆମେ କଥା ହେମା। ମ୍ୟାଡ଼ାମ, ଆପଣଙ୍କୁ ସ୍ୱାଗତ। ଆପଣଙ୍କର ନାଁ କାଣା? ମୋର୍ ନାଁ ସିଲଭିଆ। ଆପଣ ଆସିଛନ୍ କେନ୍ନୁ? ମୁଇଁ ଇ ସ୍କୁଲରେ, ମୁଇଁ ଆମେରିକାରେ ଆସିଛେଁ। ଆପଣ ଇ ସ୍କୁଲକେ ଆସିଛନ୍, କେନ୍ କାମ ଲାଗି? ମୁଇଁ ଛୁଆମାନକୁ ପଢ଼େଇ ଆସିଛେଁ। ଆଚ୍ଛା, ଆମର ସମ୍ବଲପୁରୀ ଭାଷା କେନ୍ତା ଲାଗୁଛେ ଆର୍ ଶିଖବାର୍ କେ ଇଣ୍ଟରେଷ୍ଟ କାଁ ହେଲା ନେଲେ? ମତେ ସମ୍ବଲପୁରୀ ଭାଷା ବହୁତ ଭଲ୍ ଲାଗୁଛେ। ମତେ ଅଲଗ୍ ଅଲଗ୍ ଭାଷା ଶିଖବାର୍ ଲାଗି ଭଲ୍ ଲାଗ୍ସି। ଆଉ ମୁଇଁ ଏବେ ବିଙ୍କାରେ ରହୁଛେଁ, ଇତାର ଲାଗି ମୁଇଁ ଏବେ ସମ୍ବଲପୁରୀ ଶିଖୁଛେଁ। ଆପଣ ଯଦି କିଛି ଡାଉଟ୍ ରହେଲା, ବୁଝି ନାଇଁ ପାରଲେ, ତ ଆପଣ କେନ୍ତା କରସନ୍ ଇ ଜାଗାରେ? ତ ପ୍ରଜ୍ଞା, ମୋର୍ ଟିଚର ପ୍ରଜ୍ଞା ମତେ ଶିଖେଇ ଦିଏଛନ୍। ଆପଣ ଶୁନି ପାରୁଥିବେ, ସେ ଯେତ୍କିରି ବି କହୁଛନ୍ ପୁରା, ତାମାନେ ଭାଷାକେ ପୁରା ନାଇଁ ଜାନଲେ ବି ଯେତ୍କିରି ପାରୁଛନ୍ ଆରାମ ସେ କେନ୍ତା ଧୀରେ ସୁସ୍ଥେ ହେଇକରି ସେ ସମ୍ବଲପୁରୀକେ ବୁଝୁଛନ୍, ଆର୍ କେନ୍ତି କରି ସାମନା ବାଲା ଆରାମ ସେ ବୁଝି ପାରବା ତାଙ୍କର କଥା, ସେଟା ବି ପ୍ରୟାସ କରୁଛନ୍। ତ ଇଠାନେ ଯେ ଆମର୍ ଅଞ୍ଚଳର ଲୋକାଲ ଝିଅଟେ ବି ଇନ କାମ କରୁଛନ୍, ଶ୍ରବଣ ବାଧିତ ସ୍କୁଲରେ ଇମାନେ ମାନେ ଟ୍ରେନିଂ ଦଉଛନ୍, କିଏ ପାଠ ପଢୁଛେ, କିଏ ବିଭିନ୍ନ କାମ କରୁଛନ୍। ତ ପ୍ରଜ୍ଞା, ଆମେ ପଚରାମା, ଆପଣ ଏଠାନେ ଗୁଟେ ସମ୍ବଲପୁରୀ ଟିଚର ଏବେ ହେଇଗଲେନ। ହଁ। ବିଦେଶିନୀ ମାନଙ୍କୁ ଆସିକି ଏଠାନେ ଆପଣ ସମ୍ବଲପୁରୀ ତାଙ୍କର ଡାଉଟ୍ କେ ବି କ୍ଲିୟର କରୁଛନ୍। ଏଟା କେନ୍ତା, କାଣା କହିବେ, ସେମାନେ କେନ୍ତା ଇଣ୍ଟରେଷ୍ଟ ଦଉଛନ୍, କେନ୍ତା ଲାଗୁଛେ ତାଙ୍କୁ ୟା ଶିଖା ଲାଗଲା? ସେମାନେ ଯେତେବେଲେ ପହଲା ଆସିଥିଲେ, ସେମାନେ ଆମର୍ ଭାଷା ଶୁନିକିରି ବହୁତ ଏକ୍ସାଇଟେଡ୍ ହେଇଯାଇଥିଲେ କି ପଚରଉଥିଲେ ମତେ କି କାଣା ଇଟା, ତମର୍ ଭାଷା ଶିଖବାର୍ ଅଛେ। ସେମାନେ ବହୁତ ଇଣ୍ଟରେଷ୍ଟ ନେଇଥିଲେ। ଆଉ ସେମାନଙ୍କୁ ମୁଇଁ ଶିଖଉଛେଁ, ଆଉ ସେମାନେ ଜଲ୍ଦି ବି ଶିଖି ଯାଉଛନ୍। ଆଚ୍ଛା, ଆପଣ ଯଦି କିଛି ଡାଉଟ୍ ହେଲା, କେନ୍ତା କରି ବୁଝାସନ୍ ତାକର୍? ଏମାନେ ତ ବହୁତ ଜିନିଷ୍ ନାଇଁ ବୁଝି ପାରୁଥିବେ, ତ ଡାଉଟ୍ ଟିକେ ଯେନ୍ କ୍ଲିୟର କରସନ୍, ସେଟାକେ ନେଇକରି ଆପଣ ତାଙ୍କର ସାଇନ୍ ଲାଙ୍ଗୁଏଜରେ ବୁଝାସନ୍ କି ଇଂଲିଶରେ ବୁଝାସନ୍ କି କିମ୍ବା ମ୍ୟାଡ଼ାମ୍ ଅଛନ୍ ତାଙ୍କୁ କେନ୍ତା ହିସାବରେ ଆପଣ? ହଁ, ସବୁ ଥ୍ରୋରେ ବୁଝାସି। ହିନ୍ଦୀରେ ବି ବୁଝି ପାରସନ୍ ସେମାନେ, ସାଇନ୍ରେ ବି ବୁଝସନ୍। ଆଉ ଯେନ୍ ୱାର୍ଡ ସମ୍ବଲପୁରୀରେ ବୁଝି ନାଇଁ ପାରବେ, କଥା ହେଲା ବେଲେ ବି ବୁଝି ନାଇଁ ପାରଲେ, ସାଇନ୍ ଲାଙ୍ଗୁଏଜରେ ବି ବୁଝସନ୍ ଆଉ ହିନ୍ଦୀରେ ବି ବୁଝସନ୍। ଆପଣ ଶୁଣି ପାରୁଥିବେ, ସେ ଆମର ଗୋଟେ ଲୋକାଲ ଝିଅ ଏନ କାମ କରୁଛନ୍। ଯଦି ସମ୍ବଲପୁରର କିଛି ଭାଷାର ତାଙ୍କୁ ସେ ଯେନ୍ ବିଦେଶୀ ମାନେ ଆସୁଛନ୍, ତାଙ୍କୁ ଯଦି କିଛି ଅସୁବିଧା ହେଲା, ତାଙ୍କୁ ସେ ବୁଝେଇ ଦଉଛନ୍ ସରଳ ଭାଷାରେ। ଆର୍ ଭାଷା ଯେନ୍ ଅଞ୍ଚଳକେ ଯିମା, ସେ ଭାଷା ସଂସ୍କୃତିକେ ଆପଣେଇ ନଉଛନ୍ ଏ ବିଦେଶୀ ମାନେ ଆସିକରି ଏଠାନେ, ଆଉ ସେ ଭାଷାକେ ଏତେ ଭଲ ପାଉଛନ୍। ଭାରତୀୟ ଭାଷା ସଂସ୍କୃତି ଏତେ ମହାନ ଯେ ସେମାନେ ଦେଖିକି ରହି ନାଇଁ ପାରବାର୍, ସେଟାକେ ଶିଖବାର୍ କେ ସବୁବେଲେ ଆଗ୍ରହ କରୁଛନ୍। ଆଉ ନିଶ୍ଚିତ ଭାବେ ଇଟା ଆମର୍ ଲାଗି ଗୁଟେ ବଡ଼ କଥା ଯେ ଆମର୍ ଭାଷାକେ, ସମ୍ବଲପୁରୀ ଭାଷା ବୋଲୁଁ, ଆମେ ଆଞ୍ଚଳିକ ଭାଷା ବୋଲୁଁ, କୋଶଲି ଭାଷା ବୋଲୁଁ, ଇ ଭାଷାର ପ୍ରେମରେ ସେମାନେ ପଡ଼ିଯାଇଛନ୍। ସୁବର୍ଣ୍ଣପୁର ଜିଲ୍ଲା ଉର୍ଲୁଣ୍ଡା ବ୍ଲକ ହ୍ୟାପି ହ୍ୟାଣ୍ଡ ସ୍କୁଲନୁ ଶ୍ରୀନାଥ ପଣ୍ଡା, ଅର୍ଗସ୍ ନ୍ୟୁଜ୍।